ଚ୍ୟାନେଲ୍। ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ, କିନ୍ତୁ ମୋର୍ ପୁଅର ଦିହ ଟିକେ ଠିକ୍ ନାଇଁନ। ତାର୍ ଆକ୍ଚୁଆଲିରେ ତାର୍ ପେଟ୍ ଖରାପ ହେଇଛେ, ବୋଇଲେ ତାର୍ ଦିହ ଠିକ୍ ନାଇଁ ଥିଲେ ତ ମତେ ବି ଭଲ୍ ନାଇଁ ଲାଗେ। ହେଥିର୍ ଲାଗି ଦେଖୁଁ ଫିର୍ ଆଗକେ ମୁଇଁ ଆଉ କାଣା କାଣା କରୁଛେଁ ଯେ ଦେଖୁଁ। ଆଜି ଆଉ କିଛି ଟିଫିନ୍ ବି ନାଇଁ ବନେଇ ପାରଲିନ, ଆରୁ ବାବୁର୍ ଦିହ ଠିକ୍ ନାଇଁନ, ବୋଇଲେ କାଲି ରାତି ତାର୍ ମାନେ ବହୁତ ଲେଟ୍ ହେଇଗଲା ଶୋଇବାରଟା। ଉଠଲି, 7 ବଜେ ତକ୍ ଉଠଲି, କିନ୍ତୁ ଫିର୍ ସବୁ କାମ୍ କୁମି କଲାକେ ଫିର୍, ଆଉ ଫିର୍ ସେ ବି ଛୁଆ ବି ଉଠି ପଡ଼ଲା ସାଙ୍ଗେ, ବୋଇଲେ ଆର୍ କିଛି ଆଜି ବନେଇ ନାଇଁ ପାରଲିନ। ତାର୍ ଦିହ ଠିକ୍ ନାଇଁ ଥିଲେ ମତେ କିଛି ବି ଆକ୍ଚୁଆଲି ଭଲ୍ ନାଇଁ ଲାଗେ। ଏବେ ଆସଲାନ ସେ ଦୁଷ୍ଟ। ବାବୁ, ବିଟୁ। ଠିକ୍ ଅଛି, ଦେଖୁଁ ଆଗକେ ମୁଇଁ ଆଉ କାଣା କାଣା କରୁଛେଁ ଯେ। ଆଜି ତ ରନ୍ଧା ବି ଷ୍ଟାର୍ଟ ନାଇଁ କରବାର୍ ତାଲ୍, କେତେ 10:30 ହେଇଗଲାନ। ଯାଉଛେଁ ରନ୍ଧା ବଢ଼ା ଷ୍ଟାର୍ଟ କରମି, କାଣା କରୁଛେଁ କାଣା ନାଇଁ ଦେଖାମି ଆପଣମାନଙ୍କୁ ସବୁ। ଆଉ ହଁ, କାଲି ସନ୍ଧ୍ୟାରେ ମୁଇଁ ମାର୍କେଟ ବି ଯାଇଥିଲି, ବେଲେ ପନିପରିବା ଆଣଲି, ବେଲେ ଛତୁ ଟିକେ ବି ଆନି ପକେଇଥିଲି, ବେଲେ ସେଟା କରମି ଯାଉଛେଁ। ଅଧା କାଲି ରାତି କରିଥିଲି ଆର୍ ଅଧା ରଖିଛେଁ, ଏବେକା କରମି। ବେଶୀ କିଛି ବନେଇ ନାଇଁ ପାରେନ ଆଜିକା। ଠିକ୍ ଅଛି, ଚାଲୁନ୍ ଦେଖମା ଆଗକେ। ବୁଲୁ, ଏଇ, ବାବୁ। ତ ଇଟା ଇନ ମୁଇଁ ଭାତ୍ ବି ବସେଇ ଦେଲି ନ। ଗୁଲୁ ରଡୁଛି। କାଁ ହେଲା ରଡୁଛୁ ବେଟା? କାଇଁ ରଡୁଛୁ ଧନ? କାଇଁ ଚିଲ୍ଲଉଛୁ? ତାହାକେ ଆକ୍ଚୁଆଲି ଭଲ୍ ନାଇଁ ଲାଗ୍ବାର୍, ତାର୍ ପେଟ୍ ମୁଡ଼ି ମୁଡ଼ି ଆକ୍ଚୁଆଲି ଝାଡ଼ା ହଉଛେ ତାହାକେ। ବେଲେ ସେ ଥାଉଛେ ଥାଉଛେ ଆରୁ ଘାଏ ଘାଏ ପୁରା ଚିଲ୍ଲେଇ ଦଉଛେ କେଡ଼ି। ବେଲେ ଖାଲି ଭାତ୍, ଆଜି ଭାତ୍ କରମି, ଛତୁ ତରକାରୀ କରମି ଆର୍ ଆଲୁ ପୋଟଲ୍ ଭାଜ୍ମି। ତାପରେ ଆଜିକା ଦହି ଆର୍ ଭାତ୍ ଦେବାର୍ ଅଛେ, ସେଥିର୍ଲାଗି ଡାଲି ଆଜିକା ନାଇଁ କରେନ। ରାତି ଫେର୍ ଦେଖମି, ହେବା ବେଲେ ରାତିରେ ଦାଇଲ୍ ଟିକେ ରାନ୍ଧମି ନ। ବାବୁ, କାଁ କରୁଛୁ ବିଟୁ? ହେନ ନାଇଁ ଚଢ଼ ବେଟା, ପଡ଼ିଯିବୁ ଧନ। ଏ ଗୁଲୁ, ଗୁଲୁ, ପଡ଼ିଯିବୁ। ତ ଦେଖୁଁ ଆଗକେ। ଇଟା ଇନ ଛତୁକେ ବି ଇଟା କାଲି ରାତି ମୁଇଁ ଇଟା ଭାଜି କରି ରଖିଦେଇଥିଲି ଅଧା ଭଲିଆ। ଏଇଟା ମସଲା ବି କଷି କରି ଇଟା ରଖିଦେଇଥିଲି, ବେଶୀ ଟାଇମ୍ ନାଇଁ ଲାଗି। ଏଇଟା ଇନ ଆଲୁ ଦୁଇଟା ଭାଜୁଛେଁ, ଏଇଟା ଭାତ ବସିଛେ ବି। ଆଉ ଏଇଟା କାଟିଛେଁ ପୋଟଲ୍, ସିମଲା ମିର୍ଚା ଆର୍ ଆଲୁ, ହଁ, ଆଉ ଏଇଟା ଭାଜିମି। ହଁ, ଆଉଛୁ ନା ନାଇଁ? ଦୁଷ୍ଟ ହଉଛୁ ଖାଲି। ବାବୁ। ଓଏ ଗୋଲୁ। ଆଜିର ଲଞ୍ଚ ମେନ୍ୟୁରେ ଅଛି ଭାତ, ଛତୁ ତରକାରୀ, ଦହି ବାଇଗଣ ଆରୁ ଭଜା। ମୋର୍ ହଜବେଣ୍ଡ ଇଟା ବନେଇଛନ୍ ଚାଉମିନ୍ ତାଙ୍କର୍ ଷ୍ଟାଇଲ୍ରେ। ଆଶା କରୁଛେଁ ଯେ ମୋର୍ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗୁଥିବା। ଭଲ୍ ଲାଗୁଥିଲେ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଫିର୍ ଦେଖା ହେମା ଗୁଟେ ନୂଆ ବ୍ଲଗ୍ରେ କିଛି ନୂଆ ନେଇକରି। Bye bye.